ହେ ଗାଇସ୍, ଗୁଡ୍ ଇଭିନିଂ, ଜୟ ଜଗନ୍ନାଥ, ଜୟ ମା ସମଲେଇ, ଜୟ କୋଶଲ। ଗୁଡ୍ ଇଭିନିଂ, ଇଥର ଲାଗି ଏଟା ଇଭିନିଂର ଟାଇମ୍ ହଉଛେ। ସରି, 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 ବହୁତ ମୁଇଁ ବିଜି ଥିଲି, ସେଥିର ଲାଗି ଭିଡ଼ିଓ ଦେଇ ନାଇଁ ପାରୁଥିଲି। ଇ ଭିଡ଼ିଓ ପୁରା ମାସେ ଉପରର ଭିଡ଼ିଓ ଏ। ମୁଇଁ ଭାବୁଥିଲି ନାଇଁ ଦିଏଁ ବୋଲିକରି, ଫେର୍ ଭାବିଲି ଗୁଟେ ମେମୋରିଟିଏ ତ ଦେଇଦେସି ମୁଇଁ, ଯେହେତୁ ବନେଇଛେଁ ବୋଲିକରି। ଆଉ ଏଟା ଦେଖୁନ୍, ଇଟା ଆମେ ଶୀତଳ ଷଷ୍ଠୀର ଭିଡ଼ିଓ ଦେଇଥିଲି ମୁଇଁ ଲାଷ୍ଟ ଭିଡ଼ିଓ, ପିଙ୍କି ଘରେ ଆସିଥିଲେ ଆମର୍ ଇନକେ। ତ ଇଟା ଯାଉଛୁଁ ଆମେ ସମସ୍ତେ ଶୀତଳ ଷଷ୍ଠୀ ପରେ ଇଟା ବରଗଡ଼ ଯାଉଛୁଁ। ମୋର୍ ମା'ର ବର୍ଷିକିଆ ଥିଲା, 14 ଜୁନ୍‌ରେ ଥିଲା। ତ ମାସେ ଉପରେ ହେଇଗଲାନ। ଦେଖୁନ୍, ସେ ତାକୁ ଘରେ ଛାଡ଼ିକରି ମୁଇଁ ମୋର୍ ମା ଘର୍ ପଲେଇ ଆସିଲିନ। ଆଉ ଏଟା ଦେଖୁନ୍, ମୋର୍ ମା ଘର୍ ଘର୍ ଏଟା ମୁଇଁ ନାଇଁ ଦେଖେଇଥାଇ, ଆଉ ପୁରା ନୁହେଁ ଦେଖେଇଥାଇ, କେନ୍ ଦିନ ଦେଖାମି। ଆଉ ଏଟା ତାରା ମାର ଫଟୋ ଅଛେ ବାଟେ ବାଟେ। ତାପରେ ଏଟା ମାର ପୂଜାର ଲାଗି ସବୁ ରେଡି କରାହଉଛେ ଦେଖୁନ୍। ଆଉ ଏଟା ଆର ଦିନ ସକାଲେ ଏଟା କାକରା ବନା ହଉଛେ, ଯେନ୍ଟା କି ଜୁଆଇଁ ଭଞ୍ଜା ମାନଙ୍କୁ ଦିଆ ହେସି, ଖୁଆ ହେସି ଆଉ ପୂଜା କରାହେସି, ପିଣ୍ଡରେ ବି ବଡ଼ା ସବୁ କରାହେସି। ଏଟା ସମସ୍ତେ ଆସିଗଲେନ, ଗେଷ୍ଟ ମାନେ ସମସ୍ତେ ଦେଖୁନ୍। ଆଉ ଏଟା ମୋର୍ ମା ଆର୍ ମୋର୍ ମାମାର ଦୁହି ଜଣଙ୍କର ବର୍ଷିକିଆ କରାହଉଛେ। ମୋର୍ ମାର କ୍ୟାନ୍ସରର ଟ୍ରିଟମେଣ୍ଟ ଚାଲିଥିଲା ଯେତେବେଲେ ମୋର୍ ମାମାର ବର୍ଷିକିଆ ହେଲା, ତ ସେତେବେଲେ କରି ନା ପାରିଥି, ଜୁଆଇଁ ଭଞ୍ଜା ଡାକିକରି ଖୁଏଇ ଦେଇଥିଲୁ। ତ ଇଟା ପୁରା ବିଧି ବିଧାନରେ ଦୁହି ଜଣଙ୍କରଟା କରାହଉଛେ ବର୍ଷିକିଆ। ଏଟା ମୋର୍ ଦାଦା ବସିଛନ୍ ଦେଖୁନ୍। ଆଉ ଏଟା ହେଇଗଲାନ ପୂଜା ସିଆଡ଼େ, ଏଟା ଗୋଡ଼ ଧୁଆ ଚାଲିଛେ ଜୁଆଇଁ ମାନଙ୍କରଟା। ଭିଡ଼ିଓକେ ସ୍ପିଡ୍ କରିଦେଇଛେଁ। ଇ ଭିଡ଼ିଓ ମୁଇଁ ଏଡିଟିଂ କରିଥିଲି, ବାକି ଭଏସ୍ ଓଭର୍ ନାଇଁ ଦେଇଥାଇ, ଆଉ ବହୁତ ମୁଇଁ ବିଜି ଥିଲି, ତ ଟାଇମ୍ ନାଇଁ ମିଲୁଥାଇ ବିଲକୁଲ ବି। ଭାବଲି ଇଟା ଆଉ ନାଇଁ ଦିଏଁ ବୋଲି। ଇଟା ମୋର୍ ହଜବେଣ୍ଡ ଦେଖୁନ୍, ତାକର୍ ଗୋଡ଼ ଧୁଉଛନ୍। ଫେର୍ ଭାବଲି ମୋର୍ ମାର, ମୋର୍ ମାମାର ଗୁଟେ ମେମୋରିଟିଏ, ୟୁଟ୍ୟୁବରେ ସବୁଦିନ ଲାଗି ରହିଯିବା। କେନ୍ସି ବି ଭିଡ଼ିଓ ଛାଡ଼ଲେ ପୁରା ସବୁଦିନ, ଆମେ ନାଇଁ ଥିଲେ ବି ଭବିଷ୍ୟତରେ ଭିଡ଼ିଓଟା ରହିଯିବା। ତ ସେଥିର ଲାଗି ମୁଇଁ ଭାବଲି। ପ୍ଲିଜ୍ ଗାଇଜ୍, ସରି ଇଥିର ଲାଗି। ଇଟା ବିଜ୍ଞାନ ଦେଖୁନ୍, ମୁଇଁ ଚେଷ୍ଟା କରମି ରେଗୁଲାର ଭିଡ଼ିଓ ଦେବାର୍ କେ। ମୋର୍ ଦୁହି କାକା ଏଟା ଏତିକି ଯେନ୍ତା ତିଲକ ମଖାସନ୍ ଯେ ନାତି ଆନକେ, ନାତି ଏ କିନି ବେଲେ ବହୁତ ଏନ୍ତା ଜାନିକରି ଏନ୍ତା ମଖେଇ ଦେସନ୍ ମୋର୍ କାକା ସବୁଆଡ଼େ ତିଲକ ଦେଖୁନ୍ କପାଲ ଯାକି। ତ ମୁଇଁ ଭାବଲି ମୁଇଁ ନାଇଁ ଥିଲେ ବି ଭିଡ଼ିଓ ସବୁଦିନ ଲାଗି ରହିଯିବା ୟୁଟ୍ୟୁବରେ। ତ ଇଟା ମେମୋରିଟିଏ, ମୁଇଁ ନିଶ୍ଚୟ ଦେମି ଯେତେ ଲେଟ୍ ହେଲେ ବି ଭାବିକରି ମୁଇଁ ଆଜି ଏ ଭିଡ଼ିଓକେ ସେୟାର କରୁଛେଁ ଆପଣମାନକର୍ ସାଙ୍ଗେ। ପ୍ଲିଜ୍ ମୋର୍ ସିଚୁଏସନ୍‌କେ ବୁଝବାର୍ କେ ଚେଷ୍ଟା କରବେ ଆଉ ରାଗ ନାଇଁ ହେବେ। ତ ଦେଖୁନ୍, ଏଟା ଜୁଆଇଁ ମାନକର୍ ଗୋଡ଼ ଧୁଇକରି ପଏତା, ଆଉ ଯେନ୍ତା ଦେସନ୍ ଗାମଛା, ପଏସା ଏନ୍ତା କରିକି ଦଉଥିଲେ। ତାପରେ ଗୋଡ଼ ଧୁଆ ସରିଗଲା। ଦେଖୁନ୍, ଇଆଡ଼େ ପିଣ୍ଡ ବାଢ଼ିଛନ୍ ଆଉ ଏଟା ଇଆଡ଼େ ପୂଜା ମାନେ ଫେର୍ ଚାଲିଛେ, ପୂଜା ପାଠ। ତାପରେ ମୋର୍ ଝିଅ ମାନେ, ମୋର୍ ପିଉସୀ ମାନେ, ସବୁ ଝି ଭଞ୍ଜା ମାନଙ୍କୁ ଡାକିଥିଲେ। ଏଟା ମୋର୍ ଭାଇଟିଏ ଦେଖୁନ୍ ଶମ୍ଭୁ, ଏଟା ମୋର୍ ସବୁ ପିଉସୀ ଝିଅ ମାନେ ଦେଖୁନ୍। ଏଟା ମୋର୍ ବଡ଼୍ ଝିଅ ଇ ସାଇଡ୍‌ରଟା, ଆଉ ତାପରେ ଏଟା ସାନ୍ ଝିଅ, ମଝିରଟା ହଉଛନ୍ ଦୁଇ ନମ୍ବର ଝିଅ, ନାଇଁ, ତିନ୍ ନମ୍ବର ଝିଅ, ସିଆଡ଼ଟା ଦୁଇ ନମ୍ବର ଝିଅ ଆନ୍। ଦେଖୁନ୍, ଏଟା ମୋର୍ ଚାରି ପିଉସୀ ଝିଅ ଆନ୍। ଏଟା ଆମେ ସବୁ ଝିଅ ମାନେ, ଏଟା ପ୍ରିୟା ଏ ମୋର୍ ପଛାଡ଼େ, ସେ ବି ଆସିଥିଲା, ଏବେ ହଷ୍ଟେଲରେ ପଢୁଛେ, ସେ ଆସିଥିଲା। ସମସ୍ତେ ଏଟା ମିଶିକିରି ଫଟୋଟେ ହେଲୁ। ତାପରେ ମୁଇଁ ଏଟା ଉପରକେ ଯାଏସି, ଉପରେ ଭୁଜି ଚାଲିଥିଲା, ମାନେ ଭୁଜି ଖାନା ପିନାର ବ୍ୟବସ୍ଥା ଉପରେ ଥିଲା ଦେଖୁନ୍। ଆଉ ଭୁଜି ବି ବହୁତ ବଢ଼ିଆ କରାହେଇଥିଲା। ମୁଇଁ ଦେଖାମି, ଇହାଦେ ଦେଖବେ। ତାପରେ ସମସ୍ତେ ଏଟା ଖାଉଥିଲେ। ଏଟା ଦେଖୁନ୍, ଭାତ ଏଟା, ଆଉ ଏଟା ଡାଲି, ଆଉ ଏଟା ପନିର ସବଜି, ପନିର ମଟର, ଆଉ ଏଟା ଛତି, ଆଉ ଏଟା ମିକ୍ସ ସବଜି, ଖଟା ଆଉ ଚିପ୍ସ ମାନେ ଏଟା କରାହେଇଛେ। ଆଉ ସବୁ ବହୁତ ଭଲ ଲାଗୁଥିଲା। ଆଉ ସମସ୍ତେ ଏଟା ଖାଉଥିଲୁ, ମୁଇଁ ବି ଖାଏଲି। ତାପରେ ତଲକେ ଆସିଲି, ଏଟା ପଣ୍ଡିତ ଆନ୍। ତାପରେ ଦେଖୁନ୍, ମୁଇଁ ଅଲରେଡ଼ି ପଲେଇ ଆସିଲିନ ପଦମପୁରକେ। ଏଟା ସନ୍ଧ୍ୟା ଟାଇମ୍ ଅଛେ, ଏଟା ଅଭିଜ୍ଞାନ, ମୁଇଁ ଟ୍ରାଏ କରମି ସ୍କୁଟି ଟିକେ ଚଲାମି ବୋଲୁଥିଲା, ସେ ବି ଯିବା ଏତକର ହଷ୍ଟେଲକେ, ଦିନେ ଛାଡ଼ିକରି ଫେର୍ ତାକେ ନେଇ ଛାଡ଼ସୁଁ, ଦିନେ ଦୁଇ ଦିନ ଛାଡ଼ିକରି। ଏଟା ନିଜେ ଏଟା ସ୍କୁଟି ଚଲଉଛେ, ମତେ ଭିଡ଼ିଓ କରବାର୍ କେ କହୁଥିଲା। ଆଉ ସେ ତାର୍ ଚଲେଇ ପାରଲାନ ପୁରା ସ୍କୁଟି, କିନ୍ତୁ ଡର୍ ଲାଗ୍ସି ଦେବାର୍ କେ, କିନ୍ତୁ ସେ ପାରଲାନ ପୁରା ଚଲେଇ। ମୁଇଁ ତ ଏଟା ଫାର୍ଷ୍ଟ ଟାଇମ୍ ଦେଖିଲି, ତାର୍ ପୁରା ଚଲେଇ ଦଉଛେ। I Hope ମୋର୍ ଭିଡ଼ିଓ ଆପଣମାନଙ୍କୁ ଭଲ୍ ହେଇଥିବା। ଯଦି ଭଲ୍ ହେଇଥିବା ହେଲେ ପ୍ଲିଜ୍, ପ୍ଲିଜ୍, ପ୍ଲିଜ୍ ଗୁଟେ ଲାଇକ୍ କରିବେ, ନୂଆ ଚ୍ୟାନେଲ୍ ସବସ୍କ୍ରାଇବ୍ କରିବେ। ଦେଖୁଥିଲେ ବୋଲି ତାହାକେ ଏଟା ଦିଆ ହେଇଥିଲା ସ୍କୁଟି।